ଯଦି ଏକ୍ଲା ବେବି ହ୍ୟାଣ୍ଡେଲ୍ କରୁଛନ୍ କି ଏକ୍ଲା ରହୁଛନ୍ ହଜବେଣ୍ଡ ୱାଇଫ୍ ବେବି କରିକି, ଆଉ ବିନା ହାଉସ୍ ହେଲ୍ପର୍, ବିନା ଏଥି ନିଜର୍ କାମ୍ ସାଙ୍ଗେ ସବୁ ଇଏ କଲାନେ, ଆଗ୍ରୁ ଗୁଟେ ହପ୍ତାର ମାନେ ରାନ୍ଧବାର୍ ପ୍ଲାନିଂଟା କେନ୍ତା ଇଏ କରସନ୍, ଜଲଖିଆ ହଉ କି ଲଞ୍ଚର ପ୍ରିପାରେସନ୍ ମୁଇଁ ଆଗ୍ରୁ କରିକି ରଖିଥିସି। ଦେଖୁନ୍, ଇଟା ପହେଲା ମୁଇଁ ଚାଉଲ୍ ବିରି ବତରେଇକି ରଖିଛେଁ। ମୋର୍ ଫ୍ରିଜ୍ ଥି ପ୍ରାୟ ସବୁବେଲେ ଟିକେ ନା ଟିକେ ବେଟର୍ ପଡ଼ିଥିସି, କାଏଁ ଏମର୍ଜେନ୍ସି ଥି ମୁଇଁ ବନେଇ ହେବା ବୋଲିକି। ସେଟା ମୁଇଁ ବତରେଇ ଦେଇଛେଁ, ମୁଇଁ ସନ୍ଧ୍ୟା ଥି ପିସେଇ ଦେବି। ଇଆଡ଼େ ମୁଇଁ ସୁଜି କିଛି ମୋର୍ ପାଖେ ଥିଲା, ବେଶୀ ନାଇଁ ଥାଇ କିନ୍ତୁ କମ୍ ଥିଲା, ଇ ହପ୍ତାଟା ଚଲିଯିବା ମୋର୍, ସେଥିର୍ଲାଗି ସେତ୍କିକେ ହିଁ ମୁଇଁ ଭାଜିକି ପହେଲା ରଖିଦେଇଛେଁ। ଯଦି ଭାଜିକି ରଖିଦେଇଥିବି, ଇନଷ୍ଟାଣ୍ଟଲି ମତେ କିଛି ବି କରି ହେଇଯିବା, ଉପମା ହଉ କି କିଛି ବି ମୁଇଁ ବନେଇ ପାରବି। ଇଆଡ଼େ ଶାଗ୍ ଆନିଥିଲେ, ଶାଗ୍ଟେ ବି ମୁଇଁ ବାଛିକି ରଖିଦେଇଛେଁ, କାଏଁଯେ ଛୁଆ ସାଙ୍ଗେ ଏକ୍ଲା, ସେ ବାଛି ନି ଦିଏ, ସେ ଇଆଡ଼େ ସିଆଡ଼େ ପକାସି। ସେ ଅଛନ୍, ସେ ତାକେ ରଖିଛନ୍ ବୋଲିକି ମୁଇଁ ଇଆଡ଼େ ଶାଗ୍ଟା ବି ବାଛିକି ରଖିଦେଇଛେଁ। କିନ୍ତୁ ସେଟା ଏୟାରଟାଇଟ୍ ଡବା ଥି ହିଁ ରଖିଛେଁ, ସୋଚ୍ ଖୁଲା ଛାଡ଼ିଦେବେ ହେଲେ ଖରାପ୍ ହେଇଯିସି। ଇଆଡ଼େ ମୁଇଁ ପରିବା ବି, ପରିବା ମାନେ ଲାଉ ଥିଲା, ଯେନ୍ଟା କାଟିକି ରଖିକି ହେବା ବାଗିଟା ମୁଇଁ କରିଦେସି। ଲାଉ ଥିଲା, ଲାଉଟା ବି କାଟିକି ସେଟାକେ ବି ମୁଇଁ ଏୟାରଟାଇଟ୍ କଣ୍ଟେନର୍ ଥି ରଖିଦେଇଛେଁ। ଇଆଡ଼େ ସୁଜି ବି ଥଣ୍ଡା ହେଇଗଲାନ, ସୁଜିକେ ବି ଗୁଟେ ଏୟାରଟାଇଟ୍ ଡବା ଥି ଭରି ଦେଇଛେଁ। ଇଆଡ଼େ ଆଲୁ ବି ସିଝେଇ ଦେଇଛେଁ, କାଏଁଯେ ଆଲୁଟା ବେଶୀ ଦିନ, ହପ୍ତେଟେ ତ ନି ରୁହେ, କିନ୍ତୁ ଯଦି ସିଝା ଆଲୁ ଫ୍ରିଜ୍ ଥି ରହୁଛେ, କିଛି ନା କିଛି ବନେଇ ହେଇଯିବା। ଇଆଡ଼େ ହପ୍ତାର ଦହି ବସେଇବାର୍ ଲାଗି ଇଏ ରଖିଦେଇଛେଁ, କାଏଁଯେ ଅଲରେଡ଼ି ମୋର୍ ପାଖେ କିଛି ଟିକେ ଦହି ଅଛେ। ଏତ୍କି ଦହି ମୁଇଁ ବସାବି ହେଲେ ଗୁଟେ ହପ୍ତା ମୋର୍ ପ୍ରାୟ ଚଲିଯିବା ଆରାମସେ। ଦହି ଥିଲେ ବି କିଛି ନା କିଛି ମତେ କରିକି ଖାଇ ହେଇଯିବା। ମାନେ ଏତେ ଏଖେନ୍ ବର୍ଷା ମାସ୍, ତଥାପି ଏତେ ଗରମ୍ ଲାଗୁଛେ, କେତେବେଲେ ଦହି ପଖାଲ୍ କିଛି ବି କରିକି ଖାଇ ମାନେ ଇଚ୍ଛା ଲାଗୁଛେ। ଇଆଡ଼େ ଲେସୁନ୍ ମୁଇଁ ଚତରଉଛେଁ। ଲେସୁନ୍ ମତେ ଚତରାବାର୍ ଲାଗି ବହୁତ୍ ହଦ୍ରା ଲାଗ୍ସି, ଆଉ ବହୁତ୍ ଛୁଆ ସାଙ୍ଗେ ନି ହୁଏ, ସେ ସବୁଟାକେ ଘିଚୁଥିବା, ଇଏ କରୁଥିବା, ସେ ନି ହୁଏ। ସେଥିର୍ଲାଗି ଫ୍ରି ଟାଇମ୍ ଦେଖିକି ମୁଇଁ ପେଷ୍ଟ ବନେଇକି ରଖିଲେ ମତେ ଟିକେ ଭଲ୍ ନି ଲାଗେ। ମୁଇଁ ଏନ୍ତା ଛଡ଼େଇକି ରଖିଦେଇଥିଲେ କିଛି ନା କିଛି କରବି ବୋଲିକି ଇଏ ହେଇଥିସି। ହେତ୍କି କରିକି ସାରବାର୍କେ ମତେ, କରି ସାରଲା ଉତାରୁ ମୁଇଁ ମୁଭି ଦେଖବାର୍ ଲାଗି ବସିଗଲି ଆଉ ମୁଇଁ ଭିଡ଼ିଓ କରି ନି ପାରି। ତାନୁ ଆସ୍ଲି, ସନ୍ଧ୍ୟା ହେଇଗଲାନ, 6:30, 6 ବଜିଥିଲା ବୋଧେ। ଇଆଡ଼େ ସନ୍ଧ୍ୟା ଦେବାର୍ ଲାଗି, ସନ୍ଧ୍ୟା ରେଡ଼ି କରବାର୍କେ ସେ ପିହୁ ମୋର୍ ତଲେ ଥିଲା, କିନ୍ତୁ କ୍ୟାମେରାଟା ଇଏ ନି ହେଇ, ସେ କ୍ୟାମେରା ତଲେ ହିଁ ଥିଲା। ସେ ତାକେ କିଛି ବି କିହେ ନି କହେବା କି ନି କ୍ୟାମେରା ଅଛେ କି କାଣା ଅଛେ। ସେ ଯଦି କ୍ୟାମେରା ଦେଖଲା, ଏତ୍କି ଖୁସି ହଉଛେ ଯେ କହୁନି। ମାନେ ତାକେ କିଏ ବତଉଛେ ବାଗି, ସେ କିଛି ନି ବତାଏ। ତାକେ କ୍ୟାମେରା ଦେଖଲା ମାନେ ସେ ନିଜେ ନିଜେ ହିଁ କିଛି ନା କିଛି ସେ କରୁଥିବା। କ୍ୟାମେରା ଦେଖଲେ ନାଚ୍ବା, କ୍ୟାମେରା ଦେଖଲେ ହସ୍ବା, ବହୁତ ତାର୍ ଇଏ କରୁଥିସି। ଭଲ୍ ଏ, ସେ ତାର୍ ଯଦି ଏତ୍କି ଇଣ୍ଟରେଷ୍ଟ ରଖୁଛେ ତ ଆଗ୍କେ ବି ରଖ୍ବା ଯଦି ହେଲେ ବି ଭଲ୍ ଏ। ଦେଖୁନ୍, ମୁଇଁ ଇଆଡ଼େ ସନ୍ଧ୍ୟା ଲାଗି ମୁଇଁ ରେଡ଼ି କରୁଛେଁ। ସନ୍ଧ୍ୟା ଦେଇ ସାରିଲା ଉତାରୁ କାଣା କରିବି ଯେ ଭିଡ଼ିଓରେ ଆଗ୍କେ ଦେଖିବେ ହେଲେ ଜାନିପାରବେ। ସନ୍ଧ୍ୟା ଦେଇ ସାରିଲିନ, ସାରିଲା ଉତାରୁ ଫ୍ରିଜ୍‌କେ ଆସିଛେଁ। ସଣ୍ଡେ ଘରେ ବି ରହିଛୁଁ, ଆଉ ସବୁଦିନ ତ କିଛି ବନେଇକି ଖାଇ ହେବାନି ନା କିଛି କରବାନି। ଆଉ ପିହୁ ଯେନ୍ନୁ ହେଲା ବହୁତ ଜିନିଷ୍ ଆମେ ଘରେ ହିଁ ବନେଇକି ଖାଉଛୁଁ କିଛି ବି, କାଇଁକି ସେ ବି ଏଖେନ୍ ଖାଇବାର୍ ଲାଗି ଶିଖଲାନ। ସେ ଯଦି ବାହାରୁ ମଗାଲେ ସେଟା ବି ଦେ ବଲବା ସେ। ତ ତାକେ ବାହାରର ଜିନିଷ୍, ବହୁତ ଜିନିଷ୍ ଆଭଏଡ଼ କରସିଁ କି ତାକେ ମୁଇଁ ବାହାରର କିଛି ନି ଦିଏ ବୋଲିକି। ଆଟଲିଷ୍ଟ ଏଖେନ୍ ବର୍ଷେ 2 ବର୍ଷଟା ଟିକେ ସେ ମାନେ ଇଏ ନି ହଉ, ବାହାର ଜିନିଷ୍ ନି ଖାଉ। ହେନ୍ତେ ହିଁ ବାହାର ଜିନିଷ୍ ମନା କଲେ ବି କେନ୍ ଛୁଆ ମାନବା ଯେ? ଏଖେନ୍ ସିନା ଛୋଟ୍ ଅଛେ ବୋଲିକି ମାନି ଯାଉଛେ। ବହୁତ ଜିନିଷ୍ ମୁଇଁ ଚେଷ୍ଟା କରସିଁ କି ଘରେ ବନେଇକି ମୁଇଁ ତାକେ, ଆମେ ଖାଉଛୁ ମାନେ ସେ ବି ଖାଇବି ବୋଲିକି ଆଜକାଲ ଜିଦି କଲାନ, ଦେ ଦେ ବୋଲିକି। ତାକେ ଟିକେ ବେଶୀ ଖାଏନି, କିନ୍ତୁ ଚାଖବା ତ କି ଖାଇବା, ସେଥିର୍ଲାଗି ମୁଇଁ ବହୁତ ଜିନିଷ୍ ଚେଷ୍ଟା କରସିଁ ଘରେ ହିଁ ବନାବାର୍ ଲାଗି। ଦେଖୁନ୍, ମୁଇଁ କାଁ ବନାବି, କାଁ ବନାବି କହିକିରି ମୁଇଁ ଫ୍ରିଜ୍‌କେ ଖୋଜୁଥିଲି, କାଁ ଅଛେ କାଁ ନି ବୋଲିକି। ସବୁବେଲେ ଫ୍ରିଜ୍‌କେ ଆଉ ଦେଖିକି ରହୁଛେ କାଁ ଅଛେ ନି। ଆଉ ଆଜକାଲ ମୋର୍ ବେଶୀ ମନେ ବି ନି ରହବାର୍, କାଁଜି କିଜାନି, କାଣା ରହୁଛେ କାଣା ନି, ମୁଇଁ ଆଉ ଦେଖି ନି ପାରବାର୍ କି ମନେ ନି ରହବାର୍। ଦେଖୁନ୍, ଖୋଜୁଛେଁ କାଣା କାଣା ଅଛେ ବୋଲିକି। ଯେନ୍ଟା ଖୋଜିକି ଯେନ୍ଟା ମିଲବା ସେଟା ହିଁ ବନାବି। ମିଲଲା କିଛି କିଛି, ମାନେ କିଛି ପିଜା ବେସ୍ ଥିଲା। ସେ ପିଜା ବେସ୍ ବି କେତେବେଲେ ଫ୍ରିଜ୍ ଖୋଲିକି ଗୁଟେ ବନେଇଥିଲି। ଗୁଟେ ବନାବାର ଉତାରୁ ସେଟା ମୋର୍ ଭୁଲ୍ ଥି ମୁଇଁ ତାକେ ଖୁଲା ଛାଡ଼ି ଦେଇଥିଲି। ଖୁଲା ଛାଡ଼ିକିନା ସେଟା ପିହୁ କାଁ କରିଛେ, କିଛି କରିକି ଭାଙ୍ଗି ଦେଇଛେ ସେଟାକେ। ମୁଇଁ କେତେବେଲେ ଖୁଲିଛେ ମତେ ଫ୍ରିଜ୍, ସେ କେତେବେଲେ ବାହାର କରିଛେ, ମୁଇଁ ବି ଆଉ ଏ ନି କରି ସେଟା ଭାଙ୍ଗି, ଗୁଟେ ପୁରା ନି ଭାଙ୍ଗି, ଦୁଇ ମଝିନୁ ଖଣ୍ ହେଇଯାଇଛେ। ତ ସେଟା ବନାଲା ଉତାରୁ ମତେ ସତରେ ଟେଷ୍ଟ ଲାଗ୍ବା ନି ଲାଗ୍ବା, ମୁଇଁ ବହୁତ ଡାଉଟ୍ ଥି ଥିଲି। ତଥାପି ବନେଇଛେଁ, ଦେଖୁନ୍ ଲାଷ୍ଟକେ ଜନା ପଡ଼ବା ଟେଷ୍ଟ ଲାଗଲା କି ନି ଲାଗଲା। ଇଆଡ଼େ କିଛି ମୋ ପାଖେ ସିମଲା ଥିଲା, ସିମଲା ବି ବେଶୀ ନି ଥାଇ, ବହୁତ କମ୍ ଥିଲା। ସିମଲା ଥିଲା, ପିଆଜ କାଟିଛେଁ। ପିଆଜ ଟିକେ ମୁଇଁ ବହୁତ ସାନ୍ ସାନ୍ ନି କରି, ବହୁତ ମଝିନୁ ଫାଲ୍ କରିଛେଁ। ସେଟାକେ ବି ମୁଇଁ ତିନ୍ ଫାଲ୍ କରିକି ମଝିନୁ ଫାଲ୍ ଫାଲ୍, ମାନେ ତାକେ ପୁରା ଆଉ ଛାଡ଼ି ଛାଡ଼ିକି ତାକେ ପୁରା ସବୁ ଗୁଟେ ଛଡ଼େଇ ଦେଇଛେଁ। ଦେଖୁନ୍, ଛଡ଼ଉଛେଁ ବସିକି, ନି ଛାଡ଼ିଥିଲା କିଛିଟା ବୋଧେ, ସେଟାକେ ଛଡ଼ଉଛେଁ ଭଲସେ। ଛଡ଼ାଲା ଉତାରୁ ମୁଇଁ ଫେର୍ ସେଥି ସିମଲା ଦେଇଦେଲି। ସିମଲା ପାଖେ ମୋ ପାଖେ କିଛି ସୁଇଟ୍ କର୍ନ ଥିଲା, ସୁଇଟ୍ କର୍ନ ଦେଇଦେଲି। ଆଏଜ୍ ମୋ ପାଖେ ହେନ୍ତା କିଛି ବି ନି ଥାଇ ପିଜା ବନାବାର୍ ଲାଗି। ଅର୍ଗାନୋ ବି ସରିଯାଇଥିଲା, କି ଚିଲି ଫ୍ଲେକ୍ସ ବି ନି ଥାଇ, ଚିଲି ଫ୍ଲେକ୍ସ ତ ଘରେ ବନେଇକି ଦେଇଦେଲି। ଇଆଡ଼େ ଦେଖୁନ୍, ଚିଜ୍ ଦଉଛେଁ। ପିଜା ଚିଜ୍ ତ ଅଲଗା ଆଏସି, ସେଟା ସ୍ଲାଇସ୍ କରିକି ବି ରହେସି ବହୁତଟା କି, ତାକେ ସ୍ଲାଇସ୍ କରିକି ବି ଦେସନ୍, କିନ୍ତୁ ମତେ ଇ ଚିଜ୍ ବହୁତ ଭଲ୍ ଲାଗ୍ସି। ସେ ସ୍ଲାଇସ୍ କରିକି ଦେବାର ଅପେକ୍ଷା ଇ ଚିଜ୍ ମତେ ମୋର୍ ୟୁଜ୍ ଥି ମତେ ଠିକ୍ ଲାଗଲା, ମୁଇଁ ସେଥିର୍ଲାଗି ପ୍ରାୟ ଇ ଚିଜ୍ ହିଁ ଆନ୍ସି। ତାରପରେ ଇ ଚିଜ୍‌ଟା ଦେଖବେ ମେଲ୍ଟ ହେଇକି ନ ରହିଥିସି, ଆଉ ଯଦି ଟିକେ ବି ଛୁଆ ବି ଖାଇବା କି କାଁ, ଟେଷ୍ଟ ଭଲ୍ ରହେସି। ମତେ ତ ଟେଷ୍ଟ ଭଲ୍ ଲାଗ୍ସି। ଆଉ ମୁଇଁ ବି ଟିକେ ଖାଇବା ଯଦି ବି ସେ ଖାଇଦେସି ଟିକେ ଟିକେ। ବେଶୀ ତ ତାକେ ଚିଜ୍ ଦେବାଟା ବି ଠିକ୍ ନୁହେଁ, କିନ୍ତୁ ଖାଏସି ଟିକେ। ଇଆଡ଼େ ସିଜୱାନ୍ ଚଟନି ଦେଇଛେଁ, ଟିକେ ପକେଇଛେଁ। ତାପରେ ଟମାଟୋ ସସ୍ ପକେଇଛେଁ ଟିକେ, ବେଶୀ ନି ଦେବେ, ବେଶୀ ଦେଲେ ମିଠା ଲାଗ୍ବା। ସବୁଟାକେ ଟିକେ ନୁନ୍ ଦେଇଛେଁ ଟେଷ୍ଟ ଅନୁସାରେ, କାଇଁକି ଚିଜ୍ ଥି ଅଲରେଡ଼ି ନୁନ୍ ଥିସି, ବେଶୀ ନୁନ୍ ନି ଦେଇ, ସେଟା ଟିକେ ଜଷ୍ଟ ନୁନ୍ ଦେଇଛେଁ। ତାକେ ପୁରା ଭଲସେ ମିଶେଇ ଦେବି। ଯଦି ବି ନିଜେ ବନାବେ, ଭଲସେ ମିଶାବେ, କାଇଁକି ଯେ ଭଲସେ ଯଦି ନି ମିଶଲା ଆଉ ସେଟା ଯଦି ସବୁଟା ଠିକ୍ ସେ ନି ଲାଗଲା ତ ଭଲ୍ ନି ଲାଗେ। ତାରପରେ ସେ ଯେନ୍ ଭାଙ୍ଗି ଯାଇଥିଲା ପିଜା ବେସ୍ଟା, ତାକେ ମୁଇଁ କିଛି ଏଥି ଯୁଡ଼ିଛେଁ, ଯୁଡ଼ିଛେଁ ମାନେ ମଝିନୁ ଟିକେ ଟିକେ ପାଏନ୍ ଟିକେ ଇଏ କରିକି ହାତେ ମାରିକି ତାକେ ମୁଇଁ ଇଏ କଲି। ହେନ୍ତେ ହିଁ ତ ସେ ବ୍ରେଡ଼୍ ହିଁ ଆଏ, ସେଟା ମଇଦା ଜିନିଷ୍ ଚପକି ଯିବା, ଚପକି ଯାଇଥିଲା ପୁରା। ତାରପରେ ସେଟା ମିଶେଇ ଦେଲା ଉତାରୁ ଇଆଡ଼େ ମୁଇଁ ଗୁଟେ ଇଏଥି ତାକେ ରଖିଛେଁ, ସେଥି ମୁଇଁ କିଛି ଟମାଟୋ ସସ୍ ଦେଲି, ତାରପରେ ଟିକେ ସିଜୱାନ୍ ସସ୍ ଦେଇଛେଁ, ସିଜୱାନ୍ ଚଟନି ଦେଇଛେଁ। ତାର୍ ପରେ ସେଟାକେ ଭଲ୍ସେ ସବୁଆଡ଼େ ଚାରିଆଡ଼େ ତାକେ ଇଏ କରିଦେଲି। ତାର୍ ପରେ ଇ ଯେନ୍ ସିମଲା, ପିଆଜ୍, ଚିଜ୍, ସିଜୱାନ୍ ଚଟନି, ଟିକେ ସସ୍ ଯେନ୍ ମିଶେଇଥିଲି, ସେଟାକେ ଇତାର୍ ଉପରେ ଭଲ୍ସେ ସବୁଆଡ଼େ, ଯେନ୍ତା ସୁଇଟ୍ କର୍ନ ବି କିଛି ଦେଇଥିଲି, ସବୁକେ ମିଶେଇକି ତାକେ ଚାରିଆଡ଼େ ଯେନ୍ତା ସମାନ ଆକାର୍ ଥି ରହେବା, ସେନ୍ତା ମୁଇଁ ତାକେ ଦେଇ ଦଉଛେଁ। ଗୁଟେ ଆଡ଼େ ମୁଟା ବି ନି କରବେ କି ଗୁଟେ ଆଡ଼େ ବେଶୀ ଦେଇଦେବେ ନି କି ଗୁଟେ ଆଡ଼େ କମ୍ ବି ନି ଦେବେ। ପୁରା ସବୁଆଡ଼େ ଦେଲା ଉତାରୁ ସିଆଡ଼େ ମୁଇଁ ଅଲରେଡ଼ି ଇଟା ମିଶାବାର୍କେ ପହିଲା ମୁଇଁ ସିଆଡ଼େ ତାୱା ବସେଇ ଦେଇଥିଲି, କାଏଁ ମୋର୍ ପାଖେ ଓଭନ୍ ନି ନା। ତାୱା ଥି ହିଁ କର୍ମା। ପହିଲା ମୁଇଁ ଗୁଟେ ଲୁହା ତାୱା ଦେଇଥିଲି, ତାର୍ ଉପରେ ନନଷ୍ଟିକ୍ ତାୱା ଦେଇଥିଲି। ନନଷ୍ଟିକ୍ ବୋଲିକିନା ନି, ଯେନ୍ଥିର୍ କଭର୍ ପୁରା ଭଲ୍ସେ ଲାଗୁଥିବା କି ଲିଡ୍ ଥିବା ବାଗିର୍ ଇଏ ଜିନିଷ୍ ଥି, କଢ଼େଇ ହଉ କି ଯାହା ବି ଥି ଇଏ କରବେ। ମୋର୍ ପାଖେ ନନଷ୍ଟିକ୍ର ହିଁ କଭର୍ ବାଲା ଇଏ ଥିଲା, ପ୍ୟାନ୍ ଥିଲା, ସେଟାକେ ମୁଇଁ ଦେଇଛେଁ। ସେ ତାର୍ ଉପରେ ଏଇଟାକେ ଦେଇଦେବେ, ହାର୍ଡ଼ଲି 2 ମିନିଟ୍, 2 ମିନିଟ୍ ବସେଇଦେବେ। ଦେଖୁନ୍, ମୁଇଁ ଦେଇ ଦେଇଛେଁ। ଗରମ ହେଲା ଉତାରୁ ତାକେ ଯେନ୍ ପିଜାଟାକେ ମୁଇଁ ବନେଇକିନା ରଖିଛୁଁ, ସେଟାକେ ଦେଇଦେବେ। ହାର୍ଡ଼ଲି 2 ମିନିଟ୍ ପରେ ସେଟାକେ ଖୁଲିକି ଦେଖିବେ, ଅଲରେଡ଼ି ବନି ଯାଇଥିବା। 2 ମିନିଟ୍ ବେଶୀ ନି ଦେବେ, ନି ତ ଭଲ୍ ବି ନି, ଚିଜ୍ ପହିଲା ମେଲ୍ଟ ହେବା ବାଗି ହେଇଥିବା। ଦେଖୁନ୍, ହେଇଯାଇଛେ ଆମର୍ ଇଏ। ଆଉ ସତରେ ଏତ୍କି ଟେଷ୍ଟ ଥିଲା, ମୁଇଁ ନି ଭାବିଥିଲି ଏତ୍କି ଟେଷ୍ଟ ଲାଗ୍ବା ବୋଲିକିନା। ତାର୍ ସାଙ୍ଗେ କ୍ରିସ୍ପି କର୍ନ ବି ବନେଇଥିଲି, ସେଟା ମୋର୍ ଅଲରେଡ଼ି ଚ୍ୟାନେଲ୍ ଥି ଅଛେ ବୋଲିକି ନି ଦେଖେଇ। କହୁଥିବା, ଟିକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ ଆଉ ଟିକେ ମୋର୍ ଚ୍ୟାନେଲ୍କେ ସପୋର୍ଟ କରିବେ। ଆପଣମାନଙ୍କର ସପୋର୍ଟରୁ ହିଁ ମୁଇଁ ଆଗକେ ବଢ଼ବାର୍ ଲାଗି ମତେ ଇଏ ମୋଟିଭେସନ୍ ମିଲବା ଆଉ ମତେ ଭିଡ଼ିଓ ବନାବାର୍ ଲାଗି ବି ମୋଟିଭେସନ୍ ମିଲବା। ଜୟ ମା ସମଲେଇ।